ହ୍ୟାଲୋ, ହାଏ, ନମସ୍ତେ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ଆଜି ଯାଉଛୁଁ ଗୁଟେ ଭୋଜି କରବାର୍ ଲାଗି। ଏକ୍ଚୁଆଲି ଆଜି ସାରା ଓଡ଼ିଶାରେ ଷ୍ଟ୍ରାଇକ୍ ଚାଲିଛେ, ତ ସବୁ ଦୁକାନ ବଜାର ବନ୍ଦ ଅଛେ, ସେଥିଲାଗି ଆମେ ଯାଉଛୁଁ ଆଜି ଭୋଜି କରି, ମୁଇଁ ଆଉ ମୋର୍ ସାଙ୍ଗମାନେ। ବାଇକ୍ରେ ଏଇଟା ପ୍ୟାନ୍ ପାଉଚ୍ ଲଦି ସାରିଲୁନ ଅଲରେଡ଼ି, ଦେଖିପାରୁଥିବେ। ଆଉ ଛୋଟ ଗ୍ୟାସ୍ଟେ ଧରିଛୁଁ, ବାଲ୍ଟିନ୍ ଧରିଛୁଁ, ସବୁ କିଛି ଧରା ହେଇଛେ। ସବୁ ସେଟିଂ କରବାର ଆଗରୁ ଶୁନ୍ ସାର୍, ପହେଲା ଅଣ୍ଡା ସିଝା ହେବା, ବୁଝିଲ କି ନି? ବାକି ସେଟିଂ ପଛେ। ନାଇଁ, ବାକି ସେଟିଂ ପଛେ ବୁଝେ। ଇଟା ଆମର୍ ଛକେ ଛକେ ପୁଲିସ୍ ମାନେ ଛେକୁଛନ୍ ସବକୁ, କାହାକେ ଯେଇ ନାଇଁ ଦେବାର୍ ଆଗକେ। ଆଜି ସବୁ ଦୁକାନ ମାନେ ବନ୍ଦ ଅଛେ, ଫିର୍ ବି ମାନା କେନୁ ଗୁଟେ ଯାଇକରି ଦୁଇଟା କୋଲ୍ଡ ଡ୍ରିଙ୍କ ବଡ଼ ବଡ଼ଟା ଧରି ଆସଲାନ। ହ୍ୟାଲୋ ଭାଇମାନେ, ଆମର୍ ପାଖେ ଆଖେ ଇଟା ଗୁଟେ ବେଷ୍ଟ ପ୍ଲେସ୍। ଖାଲି ଦେଖିପାରୁଥିବେ, ଖାଲି ବାଉଁଶ ଗଛ ଅଛେ, ସେଥିର୍ଲାଗି ଇ ଜାଗାର୍ ନାଁ ବି ବାଉଁଶ ବଣ ଦିଆ ହେଇଛେ। ଆଉ ଆମର୍ ପାଖ ଆଖର୍ ବେଷ୍ଟ ପ୍ଲେସ୍ ମାନେ ଇଟା ହେ ଭୁଜି କରବାର୍ ଲାଗି। ଆପଣମାନେ ବି ଯଦି ଚାହୁଁଛନ୍, ଇନକେ ଆସିକରି ଭୁଜି କରି ପାରବେ। ଦେଖୁନ୍, ଚାଲୁନ୍ ଆଗକେ ଦେଖାମା, ବହୁତ୍ ମସ୍ତ ମସ୍ତ ଜାଗା ଅଛେ। ଆଉ ନଦୀ ବି ପାଖେ ଅଛେ, ଯେନ ଆରାମ ସେ ପାଖେ ଗାଧି କରି ଆସିକରି ଫ୍ରେଶରେ ପୁରା ମସ୍ତ ହିସାବେ ପୁରା ଏନ୍ଜୟ କରି ପାରବେ। ଆମେ ଆଜି ବହୁତ ଖୁସି ଲାଗୁଛି ଯେ ଆମେ ବହୁତ ଦିନ ପରେ ଆଜି ଏଠି ଆମର ସାଙ୍ଗସାଥି ଭାଇ ବନ୍ଧୁ ଏଇଟା ଭେଟ ପଡ଼ିଛୁ। ଆର୍ ବାଉଁଶ ବଣ ତ ପୁରା ମାଇଣ୍ଡ ଫ୍ରେଶ ହେ ପୁରା। ଇନ ଯେତେ ଟେନସନ୍ ଥିଲେ ବି ବାଉଁଶ ବଣ ପୁରା ମାଇଣ୍ଡ ଟେନସନ୍ ଫ୍ରି କରି ହେଇଛୁଁ ତାର ବୋଲେ ଏଇଟା ପରିବାର। ବୋଲେ ଆଜି କାଁ କାଁ ଆଇଟମ୍ ହେବା ସେ? ଆଜିକା ହଉଛେ ମଟନ୍ ହେବା, ମାଛ ହେବା। ମାଛ ଫ୍ରାଏ ହେବା, ଆଉ ଅଣ୍ଡା ଫ୍ରାଏ ହେବା, ଆଉ ତାର ସାଙ୍ଗେ ଦାଇଲ ତରକାରୀ ହେବା, ଆଉ ଚିପ୍ସ, ସାଲାଡ ଅଛେ। ଆଉ ଆମେ ଇହାନି ଗରମ ଗରମ ପକୋଡ଼ି ଖାଇମୁ। ଗରମ ଗରମ ବେଷ୍ଟ ବାବା, ୟେସ୍। ଏନ୍ଜୟ କରମୁ ଆଜିକା। ବାସ୍। ଓକେ, ପୁରା କୋଲ୍ଡ ଡ୍ରିଙ୍କସ୍ ଚାର୍ ବୋତଲ ପୁରା ଅନା ହେଇଛେ, ହେଲେ ମୁଇଁ ଦୁଇ ବୋତଲ ଦେଖାଉଛେ। ବାସ୍। ସବୁ ଦେଖାବାଟା ଠିକ୍ ନାଇଁ ସେ। କିଛି କିଛି ସିକ୍ରେଟ ରହବାର କଥା ତାର ମାନେ। ଏଇଟା ଆମର ଏଇଟା ମାନେ ଡ୍ରିଙ୍କ କରମୁ, ଏଇଟା ଆମେ ଡ୍ରିଙ୍କ ଏଇଟାକେ ଭାବସୁ। ଆଜି ଅଲ୍ ଓଡ଼ିଶା କୃଷକ ସଂଘର ଷ୍ଟ୍ରାଇକ୍ ଚାଲିଛେ, ସବୁ ଦୁକାନ ବଜାର ବନ୍ଦ ଅଛେ, ସେଥିର୍ଲାଗି ସବୁ ସାଙ୍ଗମାନେ ଆଜି ଆମେ ବାଉଁଶ ବଣକେ ଆଇଛୁଁ ଭୁଜି କରବାର୍ ଲାଗି। ବହୁତ ଦିନ ପରେ ଏଇଟା ଛୁଟିଟେ ମିଲଲା, ତ ସମସ୍ତେ ବାହାରିଛୁଁ। ଆଜି ଦିନଟେ ବହୁତ ଭଲ ଲାଗବା। ଏଇଟା ହଉଛେ ବାଉଁଶ ବଣ, ଇନ ଏତେ ଭୁଜି ହେସି ଯେ ଅଲରେଡ଼ି ଦେଖ ଚୁଇଲ୍ ବନା ହେଇଛେ, ସବୁ ଜାଗାରେ ଏନ୍ତା ଚୁଇଲ୍ ବନା ହେଇଛେ। ଇଆଡ଼େ ଜଣେ କି ପକୋଡ଼ା ବନାଲା ବାଲା, ଇଆଡ଼େ ମୁଇଁ ମଟନ୍ ଇଆଡ଼େ କରୁଥିମି, ଦୁଇଟା। ଇ ଜାଗାଟା ଆମର୍ ଫିକ୍ସଡ ହେଲା, ଇନ ଭୁଜି ହେବା। ବାକି ଭୁଜି ତ କରି ଆସୁଛନ୍, ବାକି ଏତେ ମଇଲା କରୁଛନ୍ ଯେ ଆମକୁ ଥରେ ସାଫ୍ କରବାର୍ ଲାଗି ପଡୁଛେ। ଦେଖ, ଯେନ୍ ଆଡ଼େ ଦେଖବ ଖାଲି ପାଏନ୍ ପାଉଚ୍ ପଡ଼ିଛେ, ସବୁଆଡ଼େ ପ୍ଲାଷ୍ଟିକ୍, ପ୍ଲାଷ୍ଟିକ୍, ପ୍ଲାଷ୍ଟିକ୍। ଲୋକ୍ ଇନକେ ଆସିକରି ମଇଲା କରି ଦଉଛନ୍, ହେଥିର୍ ଲାଗି ସଫା କରବାର୍ ପଡୁଛେ। ତ ଭିଡ଼ିଓକେ ଯେନ୍ ମାନେ ବି ଦେଖୁଛ, ପ୍ଲିଜ୍ ତମେ ଯେନ୍କେ ବି ଭୁଜି କରି ଯାଉଛ, ପିକନିକ୍ ସ୍ପଟ୍ ମାନଙ୍କୁ ଟିକେ ସଫା ରଖ। ପିକନିକ୍ ସ୍ପଟ୍କେ ସଫା ରଖବାର୍ ଆମର୍ ରେସ୍ପନ୍ସିବିଲିଟି ହେ। ନିଜେ ମଇଲା କରୁଛେ ବୋଇଲେ ନିଜେ ସଫା କରବାର କଥା, ଯେନ୍ତା କି ମାନେ। ବାସ୍, ବାସ୍, ଠିକ୍ କହୁଛୁ ଭାଇ। ବହୁତ ବଢ଼ିଆ ଭାଇମାନେ। ଭାଇ, ଭାଇ, ଟିକେ ହେ ଜାଗା ଟିକେ ଏନ୍ତା କରିଦେ। ଆରେ କରା ହେଇଛେ। ହେ ଜାଗା, ହେ ଜାଗା, ହେ ଜାଗା, ଏନ୍ତା ଅଲଗା, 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 ଅଲଗା। ଓ, ଆଡ଼ା ଟିକେ ଅଲଗା ଟିକେ, ଅଲଗା ଟିକେ। ବନା ହେଇଛେ ରିଙ୍କୁ ଭାଇଆ? ଏଟା ଅଣ୍ଡା। ଅଣ୍ଡା, ଅଣ୍ଡା ବାଲା। ପ୍ରେସର କୁକରରେ ଛୋଟ ଗ୍ୟାସ୍ଟେ ବନା ହେଇଛେ। ଅଣ୍ଡା ପକୋଡ଼ା ହେବା। ଅଣ୍ଡା ଯୋ ହେଇଗଲା ରେ। ଦୁଇ ଦୁଇଟା, ଦୁଇ ଦୁଇଟା। ତୁ ଦେଖ ରେ। ମଟନ୍ ଟିକେ ପକାବ, ଭଲ ଲାଗବା। ମଟନ୍। ତ ଆମେ ଆସୁନ୍ ସାର୍ ସବୁ ଭେଜିଟେବଲ୍ ମାନେ କାଟବାର୍ ଷ୍ଟାର୍ଟ କରିଦେଲୁନ। ଇହାଦେ ଫାର୍ଷ୍ଟ ବନା ହେବା ବାଇଗନ୍ ବରା ଆଉ ଆଲୁ ବରା। ଆଉ ଇଆଡ଼େ ଅଧା ଇଟା ସାଲାଡ୍ ଲାଗି ରଖା ହେଇଛେ। କାଁ କରୁଛୁ ଭାଇ ଏଇଟା ଶେଖର? ଇଟା ଆମର ପକୋଡ଼ି ହେବା, ବାଇଗନ୍ ପକୋଡ଼ି ହେବା, ଆଲୁ ପକୋଡ଼ି ହେବା, ଅଣ୍ଡା ଚପ୍ ହେବା। ବାଃ, ସବୁ ପକୋଡ଼ି ବନାବ ବଲ୍। ଇଟା ଚୁଇଲରେ ତେଲ୍ ଗରମ କରା ହଉଛେ, ସବୁ ଇହାଦେ ଛନା ହେବା। ଲାଗୁ ଭାଇ, ଆର୍ ଭଲସେ କରବୁ କି କାଣା? ହେଲା, ତେଲ୍ ଗରମ ହେଲା। ଏନ ତ ଖାମା ଆଉ ରାତି କାଣା ଭାତ ଖାବୁ? ଏନ ତ ଖାଇଦେମା ରାତି। ପକା ଭାଇ, ପକା। ଅଣ୍ଡା ପୁରା ପରଫେକ୍ଟଲି ବଏଲ୍ ହେଇଛେ। ଇଟା ଫିସ୍ ଫ୍ରାଏ ହେବା, ହେଥିର୍ ଲାଗି ଫିସ୍ କେ ଟିକେ ଆଗରୁ ଧୁଆ ହଉଛେ ଭଲସେ। ଛାଡ଼, ପାଞ୍ଚ ଛଅଟା ଛାଡ଼ ଡାଇରେକ୍ଟ। ପାରି ଛାଡ଼ି ବସବ ମା। ପାରି କେନେ ଭରବୁ ହେଲା? ଆମର୍ ନାସ୍ତା ପୁରା ରେଡି, ଚଟନି ସାଙ୍ଗେ ଜୋର ଜାର ଖୁଆ ଚାଲିଛେ। ଷ୍ଟାର୍ଟର ଇହାଦେ ଖାଇ ସାରଲୁ, ଇହାଦେ କେନକେ ଯିମା ଭାଇ? ଇଟା ଆମେ ଯିମା ଗାଧବାର୍ ଲାଗି ନଦୀକେ, ଚାଲୁନ୍। ନଦୀ ନ ଗୁଟେ ଅଛେ ନଦୀ, ଯାହାକେ ଅଙ୍ଗ ନଦୀ କୁହାଯାଏସି। ଦେଖାମି ଆପଣମାନଙ୍କୁ। ପାଏନ୍ ଆଉଥିବା କି ନି ବୋ? ବହୁତ ସାରା ପାଏନ୍ ଆସୁଥିବା, ଆରୁ ଆମେ ବି ଗାଧବାର୍ ଲାଗି ବହୁତ ଖୁସି ଯାଉଛୁଁ, ସେଥିର୍ ଲାଗି। ନାଇଁ, ଆର୍ କାଣା କହମା? ଇଟା ଆମକୁ ଆକ୍ଚୁଆଲି ବହୁତ ଦିନ ପରେ ଇ ଜାଗାରେ ଗାଧବାର୍ ଗୁଟେ ମୌକା ମିଲିଛେ, ମାନେ ଆମେ ବହୁତ ଏକ୍ସାଇଟେଡ ଅଛୁଁ ଯେ ଗାଧବାର୍ ଲାଗି କେନ୍ତା ଗୁଟେ ଦୁସରା ଏନ୍ଜୟମେଣ୍ଟ ଲାଗ୍ବା। ବହୁତ ଟିକେ ରାସ୍ତାଟା ଟିକେ ଡେଞ୍ଜର ବି ଲାଗୁଛେ ଆର୍ ଖତରନାକ ବି ଅଛେ। ସେଥିର୍ ଆମକୁ ଟିକେ ହୋ ହେଇ କରି ଯିବାକୁ ପଡୁଛେ। यहाँ पर पुकड़ा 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 दिया है। ବହୁତ ଖତରନାକ ରାସ୍ତାରୁ ଆମେ ଯାଉଛୁଁ। ରାସ୍ତା ଦେଖ, କେନ୍ତା ରାସ୍ତା ରେ। ହେ ବୋ, खतरनाक रास्ता है भाई, ये मैन वर्सेस वाइल्ड जैसा। ये आ गया, ये तो धूल ही धूल है, ये कहाँ पानी कहाँ है भैया? 10% ପାନି ଆଉ ସବୁ ବାଏଲ୍। ଏ ହେ, ଅଙ୍ଗ ନଦୀର ହାଲତ କଣ ହେଇଯାଇଛି କି ରେ ଇଏ? ବଢ଼ିଆ ପାଏନ୍ ଆଉଛେ, ଇନ ଗାଧି ହେବା। ପାଏନ୍ କମ୍ ଆଉଛେ, ବାକି ଇନ ଖାଲ୍ ଟିକେ ଅଛେ, ହେଥିର୍ ଲାଗି ବଢ଼ିଆ ଗାଧି ହେବା। ବାକି 10% ପାଏନ୍ ଅଛେ, 90% ବାଏଲ୍ ହି ବାଏଲ୍ ଅଛେ ସବୁଆଡ଼େ। ଜଷ୍ଟ ଆମେ ଗାଧି କରି ଆସ୍ଲୁ, ଆଉ ଆମର୍ ଗରମ ଗରମ ମଟନ୍ ପୁରା ବନିକରି ରେଡି ହେଇଯାଇଛେ, ଆଉ ବହୁତ ସାରା ସାଲାଡ୍ ବି ବନିକରି ରେଡି ହେଇଯାଇଛେ, ଆମର୍ ବନଉଛନ୍ ଉପେନ୍ଦ୍ର ଭାଇ। ଗାଧି ଗୁଧା କରି ସମସ୍ତେ ପଲେଇ ଆସ୍ଲୁ, ଆମର୍ ଖାଇବାଟା ବି ସବୁ ରେଡି ହେଇଗଲାନ, ମଟନ୍ ବି ପୁରା ରେଡି, ସାଲାଡ୍ ବି ରେଡି। ଏବେ ଆମେ ଖାଇବାର୍ ଲାଗି ବସ୍ମୁ ସମସ୍ତେ। ଖାଇବାର୍ ଲାଗି ବି ରେଡି। ଟାଇମ୍ ହେଇଗଲାନ 3, ବହୁତ ଭୋକ୍ ଲାଗଲାନ। ବର୍ତ୍ତମାନ ଆମେ ଖାଇମୁ। ଆଲୁ, ଆଲୁ ଦେ, ଆଲୁ ପିସେ ପିସେ ଦିଅ ନା ସବକୁ। ନାଇଁ, ନାଇଁ, ମୋର୍ ପଛେ ଦବ ବାବୁ। Oh my God. ସେ କଣ ପିସ୍ ଦେଇକି ମୁଇଁ ବାରି ବାରି ନେବା ଲୋକ ଜାଣିଛୁ ତ। ସେ କଣ ପିସ୍ ଦେଇକି ମତେ ହସା ଲାଗୁଛି। ହେନ୍ତା ନାଇଁ ବୋଲ ଭାଇ ରେ, ବୁଝିଲ? ଆଲୁ ଗୋଟେ ଗୋଟେ ସବକୁ ପକା ନା। ଏଟା ଯାର ଭାଗେଲେ ପଡ଼ି ଯାଏନି କହ ତ। ଯାର ତ ପଡ଼ବା, ହେନ୍ତା ବୋଲ। ଭଲ ଲାଗୁଛି ତ। ମାନା, ତୁ ରିଭ୍ୟୁ ଦେ। ମିର୍ଚା ଜହଲ କି ନାଇଁ? କେନ୍ତି? ମିର୍ଚା ନେ ଜହ ଲାଗତା ବୁ। ଜବରଦସ୍ତ ଭାଇ। କେନ୍ତା, ମଟନ୍ ଠିକ୍ ଅଛେ କି ନି? ଏକ ନମ୍ବର। ଏକ ନମ୍ବର ଅଛି। ତୁ ଖା ତ, ଖା ତ, ଖା, କହେବୁ। ଠିକ୍ ଅଛି। ଏକ ନମ୍ବର ମଟନ୍ ବନିଛେ। ମୁଇଁ ବନେଇଛେଁ ବଲ୍। ମୁଇଁ ବନେଇଛେଁ ଏଇଟା। ନିଜେ ବନେଇଛେ। କାହିଁ ଦେଲାନୁ ବୋଲିଛେ। ନେବେ, ରୋକି ଦେ ଟିକେ। ମାଂସ ଭଲ ସିଝିବ। ମାଂସ ମସ୍ତ ସିଝିଛେ, କୁକର୍ ନା ବୋ। ବହୁତ ବଢ଼ିଆ। ମଟନ୍‌ର ପୁରା ଫ୍ଲେଭର ଆସୁଛେ। ଆଉ ଟିକେ ଲେମ୍ବୁ ଝାଡ଼ା ମିଶେଇ ଦେବେ। ନିଅ ପିଲାଟା, ନୁନ୍ ନିଅ। ମତେ। ମୁଇଁ ପିସ୍ ଦେଇଛେଁ। ହେଁ? ଗୋଟା ତୁଇ ଦେଇଛୁ ରେ। ମିର୍ଚା ତ ହେନ୍ତା ନାଇଁ ଲାଗ୍ବା ନା। ଇଟା ଆମର ଯେତେ ରହିଗଲାଟା, ଇଟା କୁକୁରମାନଙ୍କୁ ଦିଆହେବା ଇହାଦେ। ସାଇଡ୍ ଅଛେ, ଆସନ୍ ଦେମା। ବୋଲେ କହ, 200 ଗ୍ରାମ ଲଗାବୁ ବୋଲେ କା? ଲଗାବୁ କେତେ ଲୋକ? ହେଟା ତ ରୁକି ତ, ରୁକି ତ, ଯେତେ ବି ହଉ। 200 ଗ୍ରାମ ବୋଲେ ସେଟା, ହିଞ୍ଚୁ ଜୁଖୁଆ ଲଗାବୁ, ସାଲୁଗୁଡ଼ା 200। ସବୁ ଲଗେଇ ନେଇଯିବୁ। ଏ, ଦୁଇଟା ଖା, ଦୁଇଟା ଖା। ଦୁଇଟା ଖା। ଆମର୍ ଭୁଜିଟା ବହୁତ ଭଲସେ ସରଲା। ଟାଇମ୍ ହେଇଗଲାନ ଇଭିନିଂ 5:30, ଆଉ ଆମେ ଆସିଛୁଁ ସବୁ ବାସନ କୁସନ ସଫା କରବାର୍ ଲାଗି ନଦୀକେ। ଆଉ ଗୁଟେ କୋଲ୍ଡ ଡ୍ରିଙ୍କ ବଞ୍ଚିଛେ, ସବୁ ପିଇକରି ଘରକେ ଯିମୁ। ତ ଏଇ ଭିଡିଓ ଭଲ୍ ଲାଗିଥିଲେ ଗୁଟେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦଉନ୍।